ନମଃ। ଓଁ ଭାସ୍କର ନମଃ। ଓଁ କାର୍ତ୍ତିକ ନମଃ। ଓଁ ଲକ୍ଷ୍ମୀ ବିଷ୍ଣୁ। ଓଁ ରାଧାରୂପିଣୀ ବନ୍ଦନା ନମୋସ୍ତୁତେ। ଓଁ ଲକ୍ଷ୍ମୀ ବନ୍ଦନେ ରାଧା ରାମା ରାଧା କି ଜୟ, ଜୟ ମା ସୀତା କି ଜୟ, ଜୟ ମା ବୈଷ୍ଣବୀ କି ଜୟ। ଜୟ ମା ତୁଲସୀ ବନ୍ଦନେ ହରି ହରି। ମହାପ୍ରସାଦ ଜନନୀ ସର୍ବସୌଭାଗ୍ୟବର୍ଦ୍ଧିନୀ ଆଧିବ୍ୟାଧି ହରା ନିତ୍ୟଂ ତୁଳସୀ ତ୍ୱଂ ନମୋସ୍ତୁତେ। ହରି ଓମ୍, ନମସ୍କାର, ଜୟ ଗୁରୁଦେବ, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଭଲ୍ ହିଁ ଥିବେ। ଆଉ ଆଜ୍ ହଉଛେ ରବିବାର। ମୋର୍ ଜର୍ ପୁରା ନୁହେଁ ଛାଡ଼େ, ମେଡିସିନ୍ ଖାଇଲେ କମି ଯାଉଛେ, ଫେର୍ ହଉଛେ। ତ ଆଜ୍ ବୋଧେ ଆଉ ମେଡିସିନ୍ ଖାଇଲେ ଭଲ୍ ଲାଗ୍ବା ଲେଖା ଲାଗୁଛେ। ତ ଇଟା ବଜିଗଲାନ ସକାଲର୍ 8:45 କେତେ। ଆଉ ମୁଇଁ ଗାଧି ବୁଡ଼ି, ଗଧା ବୁଡ଼ା ବେଲେ ହେନ୍ତା ଗଧା ବୁଡ଼ା। ଆଉ ନିନି ବି ଗାଧଲାନ। ଆଉ ସେ ପଢ଼ି ବସିଥିଲା। ଆଉ ଇହାଦେ ଫେର୍ ତାର୍ ନାସ୍ତା ପରେ ଫେର୍ ପଢ଼ି ବସ୍ବା ସେ। ତ ମୁଇଁ ତାହାକେ ଟିକେ ଖୁଏଇ ଦେସି, କାଏଁଯେ କି ଇ ନଟି ଗାର୍ଲ ଖାଏନି ତାର୍ ହାତେ। ତ ମୁଇଁ ତାକେ ଖୁଆସି। ତ ଇଟା ହଉଛେ ଆମର୍ ନିନିର୍ ନାସ୍ତା, ରୁଟି ଦୁଇ ପଟ୍, ଆଉ ଜାମ୍, ମ୍ୟାଙ୍ଗୋ ଜାମ୍, ଆଉ ଇଟା ନିମ୍କି ଟିକେ। ତ ତାକେ ଖୁଆବାର୍ କେ ପଡ଼ବା। ର, ମୋର୍ ବ୍ରସ୍ ଉଭାଲାନ। Hi guys. ଖାଇସାର୍। ମୁଁ ଖାଇସାରିଲିନ। ଖାଉଛେ ଏଛେନ୍। ଏଟା କଦେଲ୍ ଟିକେ ଭାଜିଛେଁ, ଆଉ ଏଟା ମୁଗ୍ ଦାଏଲ୍। ମୁଇଁ ଟିକେ ଅମୃତଭଣ୍ଡା ପକାସି ମୁଗ୍ ଦାଏଲ୍ ଥି, ମତେ ଭଲ୍ ଲାଗ୍ସି। ଆଉ ପାପଡ଼ ଟିକେ ଛାନିଛେଁ, ପାପଡ଼ ବେଲେ ନଲି କହ ତ। ଆଉ ଭାତ୍। ଆଜ୍ ଭଲ୍ ନୁହେଁ ଲାଗେ, ବେଶୀ କିଛି ନି କରି, ଲେମ୍ବୁ ଲୁମ୍ବା କରି ଖାଇଦମୁନ। ତ ଦେଖୁନ୍, ପରେ ଏତିଆ କାମଟା ନା ଏନ୍ତା ଏ। କପଡ଼ା ରଖିଛେଁ ମାନେ ତ ସିଲାବାର୍ କେ ପଡ଼ବା, ହାତ୍ ଚଲଲେ ଭାତ୍ ଚଲବା। ଇଟା ତ ଆମର୍ କାମ୍ କମାନି ଏ, ଇଟା ଜୀବନ ଜୀବିକା ଏ। ଅଲଗା ଲୋକର୍ କାମ୍ ରଖିଛେଁ ମାନେ ଦେହେଁ ଭଲ୍ ଥାଉ ନି ଥାଉ, କରି କରି ଦେବାର୍ କେ ପଡ଼ବା। ଇଥିନୁ ଯେନ୍ ଦୁଇ ପଇସା ଆଉଛେ, ଇଟା ହିଁ ଥି ଆମେ ଚଲୁଛୁଁ। ତ ଟିକେ ତ ରେଗୁଲାର୍ କରବାର୍ କେ ପଡ଼ବା ନି। ଆଉ ହେଥିର୍ ଲାଗି କାମ୍ଟେ ରଖିଛେଁ। ତାଙ୍କର୍ ଗୁଟେ କାମ୍ଟେ ଅଛେ, ସେ କାମ୍ ହିସାବ୍ ଥି କାମ୍କେ ରଖିଛେଁ ବେଲେ ତ ଇ ଲୋକର୍ ଦେହ ପାହା ଖରାପ୍ ହେଲେ ବି କରି କରି ଦେବାର୍କେ ପଡ଼ବା। ତ ଦେଖୁନ୍ ଇଟା। ଇଟା ମାନେ ପଛକେ ତ ନାଇଁ, କାଲ୍ ପରଦିନ ନେବ କହେଲେ ନି ହୁଏ, ବିହାଘରିଆ କାମ୍ ଏ, ତ ଦେଇ ଲାଗ୍ସି। ଆଉ ଯାହା ଟିକେ ଏନ୍ତା ବେଶୀ ଏମର୍ଜେନ୍ସି ନି ଥାଏ, ପଛେ ଦେମି କହେଲେ କି ଦେହ ଖରାପ୍ ଥିଲା କହେଲେ ବି ହଁ ବଲସନ୍। ତ ଇଟା ନା ସେ ଟିକେ ଡିଜାଇନ୍ କରିଦବ ବୋଲିଥିଲେ, ତ ହେଲେ ଇଟା ମୁଇଁ ଡିଜାଇନ୍ କରିଛେଁ। ଆଉ ସେ ଟିକେ ପତଲା ଅଛନ୍ ତ, ବେଲେ ମୁଇଁ ହେଥିର୍ଲାଗି ବେଶୀ ବଡ଼୍ ଗାଲା ନି କରି, ଆଉ ଡୋରି ବି ଦେଇ ଦେଇଛେଁ ସେଥି। ଆଉ ବ୍ଲାଉଜ୍ ଏନ୍ତା, ଏଛେନ୍ ତ ଅସ୍ତରର ରେଟ୍ ବି ବଢ଼ିଗଲାନ। ଆଉ ଆମର୍ଟା ତ ଗାଁ ଗହଲି ଏ, ତ ହେ ହିସାବ୍ ଥି ରେଟ୍ ମିଲସି। ଟାଉନେ ସିନା ବେଶୀ ବେଶୀ ରେଟ୍ ଏ। କାମଟା ଏକା ସେହି କରସୁଁ, କିନ୍ତୁ ଗାଁ ଗହଲି ଏ ବୋଲି କମ୍ ଦାମ୍ ମିଲସି ଆମକୁ। ଆଉ ଇନ ତ ଏଛେନ୍ ଘରକେ ଘର୍ ସିଲେଇ। ତ ଯେନ୍ଟା ରେଗୁଲାର୍ କଷ୍ଟମର୍ ଆନ୍ କି ଘରର୍ ଲେଖେ ଯେନ୍ ମାନେ, ସେମାନେ ହିଁ ଆନସନ୍। ଆଉ ନାଇଁ ହେଲେ ଭାଗ୍ ହେଇଯାଏସନ୍ ଇଦି ସେଦି। ତାର୍ ଆଗରୁ ମୁଇଁ ଟିଉସନ୍ ବି ପଢ଼ଉଥିଲି। ତ ନିନି ହେଲା ପରେ ବି ପଢ଼ଉଥିଲି, କିନ୍ତୁ ମୁଇଁ ଦେଖଲି ଯେ ମାନେ ଟିଉସନ୍ ପଢ଼େଇ ବସଲେ ମୁଇଁ ଛୁଆ ପ୍ରତି ଆଉ ବେଶୀ ଧ୍ୟାନ୍ ଦେଇ ନି ପାରଲି, ଟିଉସନ୍ ଛୁଆମାନଙ୍କୁ ଦେଖି ବସଲି ବେଲେ। ତ ହେଥିର୍ଲାଗି ମୁଇଁ ଟିଉସନ୍ ଏଛେନ୍ ପୁରା ଛାଡ଼ି ଦେଇଛେଁ, ଆଉ ଖାଲି ନିନିକେ ହିଁ ଘରେ ପଢ଼ାସି। ତ ପାଖର୍ ଛୁଆ କେତେବେଲେ କେନ୍ତା ପଲେଇ ଆଏସି ଆଉ ପଢ଼େଇ ଦିଅ ଘାଏ କହେସି ବେଲେ ଏନ୍ତା ନିନି ସାଙ୍ଗେ ବସେଇକରି ପଢ଼େଇ ଦେସୁଁ। ଆଉ ମୁଇଁ ବାହାର୍ନିଆ ଟିଉସନ୍ ଏଛେନ୍ କିଛି ନି ଧରି। ସବୁଆଡ଼ୁ ଟିକେ ନି କଲେ ଇଟା ଆମର୍ ମିଡ଼ିୟମ୍ ଫ୍ୟାମିଲିର ଇ ଟାଇପ୍ର ଅସୁବିଧା। ମାନେ କମାବ ତ ଖାଏବ। ଦେଖୁନ୍ ଇଟା ଡିଜାଇନ୍, ଏଛେନ୍ ଏନ୍ତା ଡିଜାଇନ୍ ବେଶୀ ଚଲୁଛେ। ତ ଇଟା ଡିଜାଇନ୍ କରିଛେଁ ମୁଇଁ। ସେ କହିଥିଲେ, ତାକୁ କହିଲି ବେଲେ ତମକୁ ଯେନ୍ତା ଭଲ୍ ଲାଗୁଛେ, ତ ସେ ତିନିଟା କେତେ ଶାଢ଼ୀ ଦେଇଛନ୍। ତ ସବୁ ତିନିଟା ଅଲଗା ଅଲଗା ଡିଜାଇନ୍ କରିଦେବେ। ତ ଇଟା ଟିକେ ଲମ୍ବା ବାହାଁ କରିଦେଇଛେଁ, ଆଉ ବାକି ଦୁଇଟା ଛୋଟ୍ ଛୋଟ୍ କରିବି। ଆଉ ବ୍ଲାଉଜଟା ଯଦି ପସନ୍ଦ ଆସ୍ବା ବେଲେ, ଡିଜାଇନଟା ପସନ୍ଦ ଆସ୍ବା ବେଲେ କିନି କମେଣ୍ଟଟେ କରବେ, କାଏଁଯେ କି ସେ ତାକୁ ବି ଖୁସ୍ ଲାଗ୍ବା କି ମୋର୍ ବ୍ଲାଉଜ୍ ଭଲ୍ ଦିଖୁଛେ ବୋଲି ଲାଗ୍ବା। ଆଉ ତାଙ୍କର୍ ବିହାଘରରେ ମୁଇଁ ଗଲେ ଫିର୍ ଭିଡ଼ିଓ କରିକରି ଆପଣମାନଙ୍କୁ ଦେଖାବି। ଆଉ ଦେଖୁନ୍, ବ୍ଲାଉଜଟେ ବନାବେ, ସୂତା, ବଟମ୍, ଲେସ୍, ଡୋରି, ଅସ୍ତର୍ ସବୁ ଘିନି ଘିନି କରି ଲଗାବାର୍କେ ପଡ଼୍ସି। ତ ହେଥିର୍ଲାଗି ବେଶୀ ମାନେ ଆମକୁ ନି ମିଲେ। ଆଉ ଗାଁ ବୋଲି ହେନ୍ତେ ବି କମ୍ ପଏସା ଦେସନ୍। ତ ସବୁ କାଟି ଚୁପି ଦେଲା ପରେ ଆମକୁ ମେହନତ୍ଟା ବହୁତ୍ କମ୍ ମିଲ୍ସି। କିନ୍ତୁ କରୁଛୁଁ ବୋଲି କରୁଛୁଁ, ଏଛେନ୍ କରୁଛୁଁ, ଆଉ କାଣା କହେବି କହୁନ୍। ତ ଇଟା ହେଇଗଲାନ ଖାଏବାର୍ ଟାଇମ୍, 12 ବଜିଆ। ଇଟା ହଉଛେ ଆଜ୍ ଆମର୍ 12 ବଜେର ଖାନା। ଦେହ ଭଲ୍ ନି ଥିଲେ କାଣା ଜହ ରନ୍ଧା ରୁନ୍ଧି ହେଲେ କରବେ। ତ ଏନ୍ତା ଆଜ୍ ଚଲେଇଦେଲୁ। ତ ଇଟା ସନ୍ଧ୍ୟା ବେଲ୍ ହେଲାନ, ଆଜ୍ଞା ବଜାର୍ ଯାଇଛନ୍, ଦୁଇ ମା ଆଜି ଘରେ ଅଛୁଁ। ଆଉ ବ୍ଲାଉଜଟା ସିଲେଇ ସାରଲି। ଆଉ ତୋର୍ ଝିଅର୍ ବ୍ଲାଉଜ୍ କେନ୍ତା ହେଇଛେ ଦେଖ୍ ତ ରେ ନିନି ବଏଲି ଯେ, ମା ଗୋ ପିନ୍ଧବି ଟିକେ ବଏଲା। ତ ସେ ବି ପତଲା ଅଛନ୍ ମୋର୍ ନନ୍ଦଟା, ତ ନିନିକେ ବ୍ଲାଉଜ୍ ଟିକେ ପିନ୍ଧାଲି, ପିନ୍ଧିମି କହେଲା ଯେ ପିନ୍ଧେଇ ଦେଖଲି ଇଟା। ଆଉ ସେ ମୋର୍ ଭିଡ଼ିଓ ଟିକେ କର୍, ମୁଇଁ କେନ୍ତା ଦିଖୁଛେଁ ଯେ ବୋଲି କହେଲା, ଇଟା କରୁଛେଁ। ଆଉ ଏ ବ୍ଲାଉଜ୍ ଯଦି ଭଲ୍ ହେଇଥିବା ହେଲେ କମେଣ୍ଟ ଥି ଜରୁର୍ କହେବେ କେନ୍ତା ହେଇଛେ ଏ ବ୍ଲାଉଜ୍ ଡିଜାଇନଟା ଯେ। ଆଉ ଇଟା ତ ହିଁ ଆମର୍ କାମ୍ ଏ। ଆଜ୍ଞା ଟିକେ ସିଲାସନ୍, ମୁଇଁ ଟିକେ ସିଲାସି। ଆଉ ଇଥିନ ଆମେ ଚଲସୁଁ। ଆଉ ସିଲେଇଟା ବି ମଝିଥି ନି ଚଲଲା ବୋଲି ଏଛେନ୍ ଆଜ୍ଞା ବଜାର୍ ଯାଉଛନ୍। ଆଉ ଯେନ୍ଟା କମଉଛୁଁ ଖାଉଛୁଁ, ହେତ୍କି ନ ଏ ଆମର୍। ଘର୍ ଭଡ଼ା ଘରେ ବି ରହୁଛୁଁ, ଗାଁନେ ବି ହେତ୍କି ବେଶୀ ଘର୍ ନିନ। ତ ତୁନ୍ ଶାଗ୍ ତ କିଛି ଭଲ୍ କରି ମିଲବାର୍ ନି। ତ ଇଟା ଆଲୁ ଟିକେ କାଟୁଛେଁ ଭାଜବାର୍ ଲାଗି। ଦାଏଲ୍ ରାନ୍ଧିଛେଁ, ଟମାଟର୍ ଖଟା ଟିକେ କରମୁ। ମୋକେ ତ କିଛି ସୁଆଦ୍ କରବାର୍ ନି ଜରର୍ ଲାଗି, କାଣାଟା ହେଲେ ଖାଏବେ। ଦାଏଲ୍ଟା ହୋଇଯାଇଛେ। ଇଟା ମୁଇଁ ପ୍ରେସର୍ କୁକର୍ ଢାପନି ଖୁଲିକରି ଫେର୍ ଟିକେ ଗରମ୍ କରିଦଉଛେଁ, ଆଉ ପରଝି ଦେମି ଇହାଦେ, ଆଉ ଖାଏମୁ। ପାତଲଘଣ୍ଟା ଖଟା କରମି ବୋଲୁଥିଲି ଯେ, ଖାଇକେ ତ ମନ୍ ଲାଗ୍ବାର୍ ବେଲେ ଇଟା ପାତଲଘଣ୍ଟା ତିନିଟା ପୁଡ଼େଇ ଦେଇଛେଁ ତିନି ଲୋକର୍ ଲାଗି। ଆଲୁକେ ଭାଜୁଛେଁ। ନିନିକେ ବରି ପାତଲଘଣ୍ଟା କରବି କି ଖାଲି ପାତଲଘଣ୍ଟା କରବି ବୋଲି ପଚରାଲି, ତ ସେ ନାଇଁ, ମୁଇଁ ପାତଲଘଣ୍ଟା ପୁଡ଼ା ଖାଏମି କହେଲା, ତ ଇଟା ପୁଡ଼ଉଛେଁ। ଆଉ ଗ୍ୟାସ୍ ଥି ଆଉ କେନ୍ତା ପୁଡ଼ାବ, ଏନ୍ତା ହିଁ ପୁଡ଼ାସି। ଇଟା ଗୁଟେ ରଖିଛେଁ ଯେ। ମତେ ଟିକେ ଦେଖା। ଦେଖ, ସେ କିନି ସନ୍ ପାପଡ଼ି ଖାଉଛେ, ବେଲେ ଇଟା ମତେ ଟିକେ ଦେଖା ବୋଲୁଛେ। ଦେଖ, କେନ୍ତା ବିଲେଇ ଲେଖେ ଦିଖୁଛେ ଯେ। ଆଉ ଏତ୍କି ଥି ରନ୍ଧା ବଢ଼ା ତ ସାରିଲିନ, ଆଉ ଏତ୍କି ଥି ଆଜିର ଭିଡିଓକେ ରଖୁଛେଁ। ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆଉ ଧନ୍ୟବାଦ।